ନମସ୍କାର ଦର୍ଶକ ବନ୍ଧୁ, ପିଙ୍କ ଲିଲି ଫ୍ୟାମିଲି ୟୁଟ୍ୟୁବ୍ ଚ୍ୟାନେଲ୍‌କେ ମୁଇଁ ଅରୂପାନନ୍ଦ ଆପଣମାନଙ୍କୁ ସ୍ୱାଗତ କରୁଛେଁ। ଆଜିର୍ ଭିଡ଼ିଓରେ ଆମେ ଜାନ୍ମା ଯେ କଥାକେ ଯଦି ଆମେ ଭଲ୍ କରି କହି ଜାନ୍ମା ତ ଶୁନବାର୍ ଲାଗି ଆମକୁ ସୁନ୍ଦର ଲାଗ୍ବା। ଯେନ୍ଟାକେ କହେସନ୍, କହି ଜାନଲେ କଥା ସୁନ୍ଦର, ବାନ୍ଧି ଜାନଲେ ମଥା ସୁନ୍ଦର। ଗୁଟେ କାହାଣୀ ମାଧ୍ୟମରେ ଶୁନ୍ମା ଚାଲୁନ୍। ଗୁଟେ ଗାଁରେ ଗୁଟେ ପରିବାରଟେ ଥିସନ୍। ସେ ପରିବାରରେ ତିନ୍ ଜଣ ଥିସନ୍। ବୁଢ଼ୀ ମା'ଟେ ଥିସି, ତାର୍ ପୁଅ ଥିସି ଆର୍ ତାର୍ ବହ ଥିସି, ତିନ୍ ଜଣ ଥିସନ୍। ସେ ବୁଢ଼ୀ ମା ଯେନ୍ ଥିସି, ମା, ତାର୍ ବୟସ୍ ଟିକେ ଅଧିକା ହେଇଯାଇଥିସିନ, ତ ସେ ତାର୍ ଆଖି ଠିକ୍ ସେ ନାଇଁ ଦିଶୁଥାଏ। ଆଉ ତାର୍ ଯେନ୍ ପୁଅ ଆଉ ବହ ଥିସନ୍, ବାହା ହେଇକରି ମାନେ 5-7 ବର୍ଷ ହେଇଥିସିନ, ସେମାନଙ୍କର କିଛି ପୁଅ ଝିଅ ନାଇଁ ହେଇଥନ୍। ତ ସେଥିର୍ଲାଗି ତାର୍ ବହର ଇଚ୍ଛା ଥିସି ଯେ ତାର୍ ଘରେ ଗୁଟେ ସନ୍ତାନଟେ ଜନ୍ମ ହଉ, ଛୁଆଟେ ହଉ ବୋଲି ତାର୍ ବହର ଇଚ୍ଛା ଥିସି। ଆଉ ସେ ବୁଢ଼ୀ ମା'ର ଇଚ୍ଛା କାଣା ଥିସି? ସେ ବୁଢ଼ୀ ହେଇଥିସିନ, ତାର୍ ଆଖି ଦୃଷ୍ଟି କମି ଯାଇଥିସିନ, ସେ ଦେଖି ନାଇଁ ପାରୁଥାଏ, ତ ମୁଇଁ କେନ୍ତା କଲେ ଦେଖି ପାରତେଁ, ଇଟା ଥିସି ସେ ବୁଢ଼ୀ ମା'ର ଇଚ୍ଛା। ଆଉ ତାର୍ ଯେନ୍ ପୁଅ ଥିସି, ସେ ପୁଅର ଇଚ୍ଛା କାଣା ଥିସି? ସେ ଜିନ୍ଦଗିରେ ଗୁଟେ ବଡ଼ ଲୋକ୍ ହେବା, ଧନୀ ଲୋକ୍ ହେବା, ଅମୀର୍ ବ୍ୟକ୍ତିଟେ ହେବା, ଇଟା ତାର୍ ଇଚ୍ଛା ଥିସି। ତ ତିନ୍ ଜଣଙ୍କର ତିନ୍ ପ୍ରକାର ଇଚ୍ଛା। ଶାଶର ଇଚ୍ଛା ହେଲା ଆଁଖ୍ ଦେଖି ପାରବା, ବହର ଇଚ୍ଛା ହେଲା ପୁଅଟେ ହଉ, ଆଉ ସେ ପୁଅର ଇଚ୍ଛା ହେଲା ସେ କେନ୍ତା କଲେ ଧନୀ ହେବା। ତ ସେ ପୁଅ ନିକେଁ ସେ ଭଗବାନ ମନ୍ଦିର୍‌କେ ଯାଉଥିବା, ପୂଜା କରୁଥିବା, ଭଗବାନକେ ଡେଲି ଡାକୁଥିବା ଯେ ଭଗବାନ, ମତେ ଏଇଟା ଦିଅ, ଧନ୍ ଦିଅ, ଅମୀର୍ ବନେଇ ଦିଅ, ତାରପରେ ଆମର୍ ଘରେ ପୁଅ ନାଇଁନେ ପୁଅଟେ ଦିଅ, ମୋର୍ ମା ଆଁଖ୍ ନି ଦେଖି ପାରବାର୍ ଆଁଖ୍ ଦେଖୁ, ଇତ୍ୟାଦି ଇତ୍ୟାଦି କଥା କହୁଥିସି। ଭଗବାନ ଦିନଟେ ତାର୍ ପୂଜାତେ ପ୍ରସନ୍ନ ହେଇକରି ତାକେ କହେସନ୍, ବାବୁରେ, ମୁଇଁ ତୋର୍ ପୂଜାରେ ଖୁସି ହେଇଗଲି, ତୋର୍ ଭକ୍ତିରେ ମୁଇଁ ପୁରା ସନ୍ତୁଷ୍ଟ ଅଛେଁ, ଆର୍ ତୁଇ ଗୁଟେ ବରଟେ ମାଗ ଦେମି। ଖାଲି ଏତ୍କି କଥା, ବରଟା ତୁଇ ନିଜର୍ ଲାଗି ନି ମାଗବୁ, କି ତୋର୍ ଯେନ୍ ସ୍ତ୍ରୀ ଅଛେ ତାର୍ ଲାଗି ନାଇଁ, ତମର୍ ଦୁଇ ଜଣକେ ନାଇଁ ଦିଏ, ତୋର୍ ମାର୍ ଲାଗି କାଣା ମାଗବୁ ବେଲେ ଦେଖ, ତାର୍ ଲାଗି ଦେମି ବୋଲିକରି କହେସି। ତାପରେ ପିଲା ଭାବସି ଟିକେ ଆର୍ କହେସି ଯେ ମୋର୍ ମା ତାର୍ ନାତିକେ ସୁନାର୍ ଦୁଲିଥି ଝୁଲୁଥିବାରଟା ଦେଖବାର୍ ଲାଗି ଚାହୁଁଛେ, ଆର୍ ତାର୍ ଇ ମନସ୍କାମନାଟା ପୂରଣ କରିଦଉନ୍। ଭଗବାନ ତାକେ ତଥାସ୍ତୁ କହିଦେସନ୍ ଯେ ତୋର୍ ମା ତାର୍ ନାତିକେ ସୁନାର୍ ଦୁଲିଥି ଝୁଲବାରଟା ଦେଖିପାରବା ବୋଲିକରି କହେସନ୍। ଆଉ ଭଗବାନ ଅନ୍ତର୍ଧ୍ୟାନ ହେଇଯାଏସନ୍। ତ ଇନେ ଦେଖୁନ୍, ସେ ଯେନ୍ କଥାଟା କହେଲା ପିଲା ଯେ ମୋର୍ ମା ତାର୍ ନାତିକେ ସୁନାର୍ ଦୁଲିଥି ଝୁଲୁଥିବାରଟା ଦେଖବାର୍ ଲାଗି ଚାହୁଁଛେ। ତାର୍ ମା ଦେଖବା ବେଲେ ତାର୍ ମାର୍ ଆଖି ଦିଶିଯିବା, ତାର୍ ନାତିକେ ବେଲେ ତାର୍ ଯେନ୍ ସ୍ତ୍ରୀ ଅଛେ, ଛୁଆଟେ ହେବା ତାକେ, ବା ସ୍ୱାମୀ ସ୍ତ୍ରୀ ଯେନ୍ ଦୁଇ ଜଣ ରହେଲେ, ପୁଅ ବହ, ତାଙ୍କର୍ ଘରେ ଛୁଆଟେ ହେବା। ପ୍ଲସ୍ ସେ ଯେନ୍ କହେଲା ଯେ ସୁନାର୍ ଦୁଲିଥି ଝୁଲବାରଟା ଦେଖବାର୍ ଲାଗି ଚାହୁଁଛେ, ତ ଛୁଆକେ ସୁନାର୍ ଦୁଲିଥି ଝୁଲାବେ, ତ ସେ ଲୋକ୍ ଅମୀର୍ ହେଲେ ତ ସୁନାର୍ ଦୁଲିଥି ଝୁଲାବେ ନା, ଗରିବ୍ ଲୋକ୍ ତ ଝୁଲେଇ ନାଇଁ ପାରେ। ତ ସେମାନେ ସୁନାର୍ ଦୁଲିଥି ଝୁଲାବେ ବୋଇଲେ ଧନୀ ହେଇଯିବେ। ତିନ୍ଟା କଥା ଥରେକେ ଖତମ୍। ଆର୍ ପ୍ଲସ୍ ସେ ତାର୍ ନିଜର୍ ଲାଗି ବି କିଛି ନି ମାଗି, ତାର୍ ମାର୍ ଲାଗି ମାଗଲା ବୋଲୁନ୍। ତ ଏନ୍ତା ଆମେ ଯଦି କଥାଟେ କହି ଜାନ୍ମା, କଥାଟା ଶୁନବାର୍ ଲାଗି ସୁନ୍ଦର ଲାଗ୍ବା। ଯେନ୍ତାକି ପିଲାଟା କଥାକେ ସୁନ୍ଦର କରି କହେଲା ଆର୍ ଗୁଟେ ବର୍ ଥି ଏକା ତିନ୍ ଜଣଙ୍କର୍ ଲାଗି ସବୁ ମାଗି ପକାଲା। ଆଶା କରୁଛେଁ କାହାଣୀଟା ଭଲ୍ ଲାଗିଥିବା। ଆଉ ଆମର୍ ଭିଡ଼ିଓକେ ଦେଖୁନ୍, ଖୁସିରେ ରହୁନ୍, ମଜା କରୁନ୍। ନମସ୍କାର।